ଆସ ବନାମା ଏନ୍ତା ବଢ଼ିଆ ବିସ୍କୁଟ୍ ପାଞ୍ଚଟା ଚିଜ୍ ନୁ। ପହେଲା ଘିଅ 1 କପ୍ ନେମା। ଘିର ଜାଗାନୁ ତେଲ୍ ବି ମିଶେଇ ପାରବେ। ତାର୍ପରେ ପିସିକି ରଖିଥିବା ଚିନିକେ ମେଶାମା 1 କପ୍। ଭଲ୍ ଭାବେ ମିଶେଇ ଦେମା। ଦେଖୁନ୍, ଭଲ୍ ଭାବେ ମିଶେଇ ଦେଲି। ତାର୍ପରେ ଦେମା ଇଲାଇଚି ପାଉଡର୍ ଅଧା ଚାମଚ। ଏଟାକେ ବି ଭଲ୍ ଭାବେ ମେଶାମା। ଦେଖୁନ୍, ମୋର୍ ପୁଅ ମେଶଉଛେ ଇଟା, ସାନ୍ଟା। କେନ୍ତା ମେଶଉଛେ। ତାର୍ପରେ ବେସନ୍ 1 କପ୍ ଦେମା। ମେଶଉଛେ ସେ, ମେଶାବାର୍ କୋସିସ୍ କରୁଛେ, ଭଲ୍ ଭାବେ ମେଶେଇ ଦେଲା। ଅବ୍ ଅଟା 1.5 କପ୍ ଦେମା, ଇଟାକେ ବି ଭଲ୍ ଭାବେ ମେଶାମା। କେନ୍ତା ମେଶଉଛେ ଦେଖୁନ୍। ଭଲ୍ ଭାବେ ମେଶେଇ ଦେଲାନ, ଏନ୍ତା ଡୋ ହେବା। ତାର୍ପରେ ଗ୍ୟାସ୍ ଜଲାମା ଆର୍ କଢ଼େଇ ବସାମା। କଢ଼େଇ ଗରମ୍ କର୍ମା, ତାପରେ ନୁନ୍ ଦେମା। ନୁନ୍କେ ବି ଗରମ୍ କର୍ମା। ତାପରେ ଷ୍ଟାଣ୍ଡ ଲଗାମା। ତାପରେ ତାର୍ ଉପରେ ଗୁଟେ ବର୍ତନ ଗୁଟେ ଦେମା। ଆର୍ ବନେଇଥିଲା ବିସ୍କୁଟ୍କେ ରଖମା। ଆର୍ ଢାକନା ଗୁଟେ ଢାପି ନେମା। ଦେଖୁନ୍, ହେଇଗଲାନ ବିସ୍କୁଟ୍। ଏଟାକେ ଉତରେଇ ପକାମା ଚୁଲାନୁ ସେ। ଆଉ ଟିକେ ଥଣ୍ଡା ହେବାର୍ ଲାଗି ରଖମା। ଦେଖୁନ୍, ଥଣ୍ଡା ହେଇଗଲାନ। ଦେଖୁନ୍, କେତେ ବଢ଼ିଆ ବନିଛେ।